ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଉ ମୁଇଁ ଶାଗୁଦାନା ଟିକେ ରାତିନୁ ବତରେଇଥିଲି, ଆଜ୍ ଶାଗୁଦାନା ଖିରି ଟିକେ ବନାବି। ତ ଚାଲୁନ୍ ଫେର୍ ଆଜି ଭିଡ଼ିଓ ଷ୍ଟାର୍ଟ କର୍ମା। ଆଜ୍ ମୁଇଁ ଶାଗୁଦାନାର ଖିରି ରାନ୍ଧବି। ଗୁରସ୍ ଗରମ୍ କରିଦେଇଛେନ। ଆଚ୍ଛା, ଏଟା ଦେଇଦେବି ଶାଗୁଦାନାକେ। ଗୁରସ୍ ଗରମ୍ ହେଇଗଲା। ଏଖୁନି ଇଟା ଶାଗୁଦାନାକେ ଗୁରସ୍ରେ ଦେଇ ଦଉଛେଁ। ସିଝଲେ ଚିନି ଦେବି। ହଁ, ଖିରି ହେଇଗଲା। ଏଥି ଇଲାଚି ଟିକେ ଦେଇଦେବି। ଏଇଟା ଚିନି ଟିକେ ଫୁଟିଗଲେ ଉତରେଇ ଦେବି। ଖିରିନେ ଇଟା ମୁଇଁ ଡାଲିମ୍ ଆଉ ସେଓ କାଟିକି ରଖିଛେଁ, ତାକେ ମିଶେଇ ଦେବି। ହଁ, ଶାଗୁଦାନା ଖିରି ହେଇଗଲା। ଆଉ ଇଆଡ଼େ ମୋର୍ ଖାଏବାର୍ ଲାଗି ବାଢ଼ିଛେଁ ଆଜ୍ଞା ଘରେ ଆଉ ନନୀ ଖାଇ ସାରଲେନ। ଏଛେନ୍ ମୁଇଁ ଖାଏବି, ମୋର୍ ଲାଗି ବାଢ଼ିଛେଁ। ଆରେ ମୋର୍ ଲାଗି ଇଟା ଶାଗୁଦାନା ଖିରି ବାଢ଼ିଛେଁ, ଏଛେନ୍ ଖାଏବି। ତ ଚାଲୁନ୍ ଫେର୍ ଖାଏସିଁ ଆଉ ରନ୍ଧାବଢ଼ା ଆରମ୍ଭ କରବି। ପିଆଜ୍, ଆଲୁ ଆଉ ଝୁନଗା ମଞ୍ଜି ଦେଇକରି ଇଟା ଭାଜି ଦଉଛେଁ। ଆଲୁଟା ସିଝିଗଲାନ। ମୁନଗା ଶାଗ୍ ଦେଇଦେବି। ମୁନଗା ଶାଗଟା ହେଇଗଲା। ଇଆଡ଼େ ମୁଇଁ ଦାଏଲ୍, କଦେଲ୍ ଆଉ ଜହ୍ନି ଦେଇକି ରାନ୍ଧି ଦେଇଛେଁ, ଡାଇରେକ୍ଟ ଫୁଟେଇ ଦେଇଛେଁ ପିଆଜ୍ ଦେଇକରି। ଏଟା ହେଇଗଲା। ଆଜ୍ ଆମର୍ ଦୁଇପହରର୍ ଖାଏବା ରାନ୍ଧିଛେଁ, ଦାଏଲ୍, ଏଥି ଦେଇଛେଁ କଦେଲ୍ ଆଉ ଜହ୍ନି, ମୂଲା ଶାଗ୍, ଆଉ ଏଇଟା ଆଲୁ, ଝୁନଗା ଆଉ ମୁନଗା ଶାଗ୍, ପାପଡ଼୍, ଭାତ୍। ଇଟା ହେଲା ଆମର୍ ଦୁଇପହରର୍ ଖାଏବା। ତ ମୁଇଁ ଖାଏବାର୍ ଲାଗି ବାଢ଼ିଛେଁ, ଏଛେନ୍ ଖାଏବି। ଏଛେନ୍ ମୁଇଁ ଖାଇ ଖୁଆ ସାରଲି, ଏଛେନ୍ 2:10 ହେଇଛେ, ଆଉ ଥଣ୍ଡା ବି କେନ୍ତେ ଧରି ଦେଇଛେ। ତ ମୁଇଁ ଭାବୁଛେଁ ସନ୍ଧ୍ୟା ବେଲେ ଟିକେ କାଢ଼ା ଟିକେ ବନେଇକରି ପିଇବି, ଭଲ୍ ଲାଗ୍ବା। ସାଙ୍ଗେ ସାଙ୍ଗେ ମେଡ଼ିସିନ୍ ଖାଏନି, ସାଙ୍ଗେ ସାଙ୍ଗେ ମେଡ଼ିସିନ୍ ଖାଇଦେଲେ ଥଣ୍ଡାଟା ଜାମ୍ ହେଇଯିସି। ହେଥିଲାଗି ସନ୍ଧ୍ୟା ବେଲେ ଟିକେ କାଢ଼ା ଟିକେ ବନେଇକରି ପିଇବି। ମୁଇଁ ଏଛେନ୍ ପାଇନ୍ ପତରର ବରା ବନାବି, ଚାଉଲ୍ଥି ପିସେଇ ଦେବି। ଖାଇସାରଲି ଆଉ ଚାଉଲ୍କେ ବତରେଇ ଦେଇଥିଲି। ପାଇନ୍ ପତରକେ ଚାଉଲ୍ଥି ପିସେଇ ଦେଲି, ଆଉ ସୁଢ଼ା ଆଉ ନୁନ୍ ଟିକେ ଦେଇଦେଲି। ଆଉ ଇଟା ଏଖେନ୍ ପାଇନ୍ ପତର୍ ବରା ଛାନୁଛେଁ। ପାଇନ୍ ପତର୍ ବରା ବଢ଼ିଆଁ ଲାଗ୍ସି, ଚକେଲ୍ ପିଠା ବି ଭଲ୍ ଲାଗ୍ସି। ଇଟା ମୁଇଁ ପାଇନ୍ ପତର୍ ବରା ବନେଇ ସାରଲି, ଆଉ ବହୁତ ବଢ଼ିଆଁ ଲାଗ୍ସି। କିଏ କିଏ ବନେଇକରି ଖାଏସ ଯେ ମତେ କମେଣ୍ଟ ନେ ବତାବ। ମୁଇଁ ଏତ୍କି ସାରା ସାମାନ ଦେଇକରି କାଢ଼ା ଟିକେ ବନାବି। ଅଦା ଦେଇଛେଁ, ଗୁଟ୍ ମର୍ଚି ଡେମି ଦେଇଛେଁ ଟିକେ, ଜୁଆନି, ଇଲାଚି, ଡାଲଚିନି, ଲବଙ୍ଗ, ତେଜ୍ ପତର୍ ଆଉ ତୁଲସୀ ପାବା ଟିକେ ଦେବି, ପତର୍ ନି ଦେବା। ପାଏନ୍ ଗରମ୍ ହେଇଗଲାନ, ଆଉ ଏଇଟା ମୁଇଁ ସବୁ ଇନ ଦେଇଦେବି। କଞ୍ଚା ହଲ୍ଦି ଇନ, ନହେଲେ କଞ୍ଚା ହଲ୍ଦି ଟିକେ ଦେଇଥିତି। ଆଉ ଏଇଟା ତୁଲସୀ ପାବାର ଅଛେ, ତୁଲସୀ ପାବା ଦେଇଦେବି। ତ ମୋର୍ କାଢ଼ା ରେଡ଼ି ହେଇଗଲା। ତୁଲସୀ ପାବା ଟିକେ ପକେଇ ଦଉଛେଁ, ଦୁଇ ତିନି ବୁନ୍ଦା ଦେଇଦେବି ଆଉ ପିଇବି। ଆମେ କାଢ଼ା ପିଉଛେଁ, ଲାଇନ୍ ନିନ, ଲାଇନ୍ର ବହୁତ ପ୍ରୋବ୍ଲେମ୍ ରହୁଛେ। ଲୋ ହେଇଯାଇଛେ ଲାଇନ୍ଟା। ତ ଚାଲୁନ୍ ଫେର୍ ଆଜିର୍ ଭିଡ଼ିଓ ଇନେ ରଖମା, ଦେଖା ହେମା ନେକ୍ସଟ ଭିଡ଼ିଓରେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ତ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, କମେଣ୍ଟ କରିଦେବେ ଆଉ ସେୟାର ବି କରିଦେବେ। ବାଏ।